ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ବହୁତ ବଢ଼ିଆ ସେ ଥିବେ ଆଣ୍ଡ ମୁଇଁ ବି ବହୁତ ବଢ଼ିଆ ସେ ଅଛେ। ତ ଆଜି ଆମର୍ ଗାଁର ଇଷ୍ଟ ଦେବୀଙ୍କର୍ ମାନେ ପୂଜା ଚାଲସି ଆଣ୍ଡ ଯାତ୍ରା ବି ହେଇଥିସି, ଯାତ୍ରା ମାନେ ଷ୍ଟେଜ୍ ପ୍ରୋଗ୍ରାମ୍ ମାନେ ବି ହେଇଥିସି। ଆକ୍ଚୁଆଲି ଆମର୍ ଗାଁର ଇଷ୍ଟ ଦେବୀ ହଉଛନ୍ ମା ଛେଲିଆପାଟ, ଆଉ ଛେଲିଆପାଟଙ୍କ ମାନେ ଦେବୀ ଜଣେକର୍ ମାନେ ଆସିଥିସନ୍ ଜଣେକର୍ ଦେହରେ, ଆଉ ସେଟା ପୂଜା ଚାଲସି, 3 ଦିନ ଧରିକିନି ହେସି। ପୂର୍ଣ୍ଣିମାରେ ହିଁ ହେସି, ସେ ଦେବୀଙ୍କର୍ ମାନେ ପୂଜା ହେଇଥିସି, ମନ୍ଦିରରେ ହେସି। ଆଉ ଗାଁ ସାରା ମାନେ ଦେବୀ ଫାର୍ଷ୍ଟ ଡେରେ ମାନେ ଗାଁ ସାରା ମନ୍ଦିରରେ ପୂଜା ଚାଲି ସରିକିନା ମାନେ ଗାଁ ସାରା ସବୁଆଡ଼େ ବୁଲା ଯାଏସି ଦେବୀଙ୍କୁ, ମାନେ ଯାହା ଦେହେ ଆସିଥିସନ୍। ଆଉ ସମସ୍ତଙ୍କର ଘରେ ସେଟା ଗୋଡ଼ ବି ଧୁଆ ହେଇଥିସି, ସେଟା ବି ମୁଇଁ ଭିଡ଼ିଓ କରିଛେ, ଦେଖବେ। ଆଉ ଏଟା 3 ଦିନ ଧରିକରି ହେଇଥିସି। ମାନେ ଫାର୍ଷ୍ଟ ଡେରେ ତ ଦେବୀ ଆସିଥିସନ୍, ଆଉ ସେକେଣ୍ଡ ଦୁଇଟା ଡେରେ ତାଙ୍କର୍ ଘରେ ହିଁ ମାନେ ଦେବୀ ପ୍ରକଟ ହେଇଥିସନ୍, ମାନେ ଜଣଙ୍କର ଦେହରେ। ତ ସେଟା ଚାଲିଛେ। ତ ମୁଇଁ ଯେତେ ଜିନିଷ୍ ମୁଇଁ କ୍ୟାପଚର୍ କରିପାରିଛେଁ, ସେଟା ମାନେ ହିଁ ଦେଖୁଛେଁ। ଦେବୀଙ୍କୁ ଗାଁ ସାରା ବୁଲା ହେଇଥିସି ଆଉ ସମସ୍ତଙ୍କର ଘରେ ଏନ୍ତା ଅଟକି ଅଟକି ଏନ୍ତା ଗୋଡ଼ ଧୁଇସନ୍ ମା'ଙ୍କର। ଆଉ ଦେବୀ ଗୁଟେ ଘରକେ ଚାଉଲ୍ ଛିଟୁଛନ୍ ବେଲେ ଘର ସବୁ ଠିକ୍ ରହୁ ବୋଲିକିନା ଆଶୀର୍ବାଦ ଦଉଛନ୍। କୁସୁଞ୍ଜା ଗ୍ରାମ ପଞ୍ଚାୟତର ଜଣେ ଉଦୀୟମାନ ଯୁବନେତ୍ରୀ ଶ୍ରୀମତୀ ପ୍ରମୀଳା ସାହୁ, ଜୋରଦାର କରତାଲି ସହିତ ଶ୍ରୀମତୀ ପ୍ରମୀଳା ସାହୁ, ଯିଏକି ବିଗତ ପଞ୍ଚାୟତ ନିର୍ବାଚନ ବିପୁଳ ଭୋଟରେ ନିର୍ବାଚିତ ହେଇକରି ଆପଣମାନଙ୍କର ଆଶୀର୍ବାଦ ଲାଭ କରି ଇ ପଞ୍ଚାୟତକେ ଗୁଟେ ସରସ ସୁନ୍ଦର ପଞ୍ଚାୟତ କରବାର ଲାଗି ପଣ ନେଇଛନ୍, ଶ୍ରୀମତୀ ପ୍ରମୀଳା ସାହୁ। बोलो माँ छेलियापाट की। ଓଁ ସର୍ବମଙ୍ଗଳ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ ଶରଣ୍ୟେ ତ୍ର୍ୟମ୍ବକେ ଗୌରୀ ନାରାୟଣୀ ନମୋସ୍ତୁତେ। ଶରଣାଗତ ଦୀନାର୍ତ୍ତ ପରିତ୍ରାଣ ପରାୟଣେ ସର୍ବସ୍ୟାର୍ତ୍ତି ହରେ ଦେବୀ ନାରାୟଣୀ ନମୋସ୍ତୁତେ। ଓଁ ୟା ଦେବୀ ସର୍ବଭୂତେଷୁ ମାତୃରୂପେଣ ସଂସ୍ଥିତା, ନମସ୍ତସ୍ୟୈ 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 ନମୋ ନମଃ। ଓଁ ସର୍ବମଙ୍ଗଳ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ ଶରଣ୍ୟେ ଗୌରୀ ନାରାୟଣୀ ନମୋସ୍ତୁତେ। ଶରଣାଗତ ଦୀନାର୍ତ୍ତ ପରିତ୍ରାଣ ପରାୟଣେ ସର୍ବସ୍ୟାର୍ତ୍ତି ହରେ ଦେବୀ ନାରାୟଣୀ ନମୋସ୍ତୁତେ। ଯା ଦେବୀ ସର୍ବଭୂତେଷୁ ମା ଛେଲିଆପାଟ ରୂପେଣ ସଂସ୍ଥିତା, ନମସ୍ତସ୍ୟୈ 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 ନମୋ ନମଃ। ଯିବା ବାଟ। ଜୟ ମା ଛେଲା ପାଖି। ଆଉ ଥରେ ଯିମା, ଥରେ ନେଇ ଯିବେ ବଲସନ୍। ତ ଜୟ ମା ଛେଲା ପାଖି। ବହୁତ ବହୁତ ଧନ୍ୟବାଦ। କାଳିଜୀବର ଦୋଲଖୋଲ କଳା ପରିଷଦ ଧୁତିବାହାଲ କେ ଗୋଟେ ଜୋରଦାର ତାଲି ଦେଇକି ସ୍ୱାଗତ କରମା, ଆପଣମାନଙ୍କର ଉତ୍ସାହିତ ଲାଗି। ଧନ୍ୟବାଦ। କିଏ ଭଲେଣ୍ଟିୟର କିଏ କିଏ ଅଛନ୍ ଏଇଟା? ତ ଆମର ଗହଣରେ ବର୍ତ୍ତମାନ ଆଉ ଜଣେ ଅତିଥି ପହଞ୍ଚି ଯାଇଛନ୍, ଯିଏ କି ଆପଣ ତ ଆଜି ଇଟା ଲାଷ୍ଟ ଡେ ଆମର ଗାଁର ଯାତ୍ରାର, ଆଉ ଆଜି ଡ୍ୟାନ୍ସ ପ୍ରୋଗ୍ରାମ ମାନେ ଅଛେ, ଷ୍ଟେଜ୍ ପ୍ରୋଗ୍ରାମ ମାନେ। ତ ସମସ୍ତେ, ମୋର୍ ଭାଉଜ ଆଉ ମୁଇଁ ବାହାରିଛୁଁ ଯିବାର୍ ଲାଗି। ଆଉ ଚାଲୁନ୍, କାଣା କାଣା ପ୍ରୋଗ୍ରାମ ହଉଛେ ଯେ ଦେଖାମି। ଆରେ ଲାଲ ଜୋର ଜୋର ଉନ୍ନି କେତା ବଜେଇ ଦେଲା ମୋର୍ ହାତେ। ଆରେ ଲାଲ ଜୋର ଜୋର ଉନ୍ନି କେତା। ଏଇଟା ଗୋଟେ ବଡ଼ଟା ଅଛି ରେ। ଗୋଟେ ବଡ଼ଟା ଅଛି ଲୋ। ସ୍ୱାଗତ ଆଜ୍ଞା, ଉମେଶ କର୍ମକର୍ତ୍ତା ମାନେ, ତାଙ୍କର କଳାକାର ମାନଙ୍କୁ ମୁଁ ଅନୁରୋଧ କରୁଛେ, ମଞ୍ଚକେ ଆସିକରି ତାଙ୍କର କଳା ନୈପୁଣ୍ୟତା ପ୍ରଦର୍ଶନ କରିବେ ଆମର ଗେଷ୍ଟ ମାନଙ୍କର ଆଗରେ। ଛେଲିଆ ପାର୍ଟି ମାର ଜୟ ଜୟକାର ହଉଥାଉ ଆଜ୍ଞା। ମାର ଆଶୀର୍ବାଦ ରହେବା। ଆଉ ଯେନ୍ ମାନେ ମାର ଜୟ ବି ନାଇଁ କରି ପାରବା, ମାର ତାଙ୍କର କୃପା କରି ଦୟା କରିବେ। ବୋଲେ ମା ଛେଲିଆ ପାର୍ଟି, ବୋଲେ ମା ଛେଲିଆ ପାର୍ଟି। କେନ୍ତା ଲାଗଲା ଆପଣମାନଙ୍କୁ ଭିଡ଼ିଓ? ଯଦି ଭଲ୍ ଲାଗଲା ତ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଣ୍ଡ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରୁନ୍। ଆଉ ଆଗକେ ବି ଏନ୍ତା ନ୍ୟୁ ନ୍ୟୁ ମାନେ ଭ୍ଲଗ୍ସ ମାନେ ଆନମି, ମାନେ ସ୍ପେଶିଆଲ୍ ଓକେଜନ୍ ମାନକୁ ୟା ସ୍ପେଶିଆଲ୍ କୌଣସି ଗୁଟେ ଜାଗାକେ ଯିମି ବୋଲେ। ତ ଆଗକେ ବି ନୂଆ ଭିଡ଼ିଓ ଦେଖବାର୍ ଲାଗି ପ୍ଲିଜ୍ ଚ୍ୟାନେଲ୍କେ ଟିକେ ମାନେ ସବସ୍କ୍ରାଇବ୍ କରିଦଉନ୍। ଆଉ ଏତେ ଭିଡ଼ିଓ ଦେଖବାର୍ ଲାଗି ଆର୍ ଏତେ ମାନେ ମୋର୍ ଚ୍ୟାନେଲ୍କେ ମାନେ ସପୋର୍ଟ କରବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଆଣ୍ଡ thank you.